ସମସ୍ତେ, welcome back to my channel. ଆଜି ଆମେ ଆସିଛୁ ଭବାନୀ ମଲ୍, BMC Bhabani ମଲ୍। ତ ଆମେ ଆକ୍ଚୁଆଲି 1 ମନ୍ଥ ଆଗରୁ ଆସିଥିଲୁ, ଆଉ ଇନ ଆମକୁ ଗୁଟେ ବଜାଜର ଗୁଟେ ଗିଫ୍ଟ କୁପନ ମିଲିଥିଲା। ତ ସେଟା ଆଜି ଆମକୁ ଫୋନ କରିକିନା ଡାକିଛନ୍। ତ କାଣା ଆକ୍ଚୁଆଲି ଟ୍ରୁଥ ହେ ୟା କାଣା ଫେକ୍ ହେ, ତ ଆମେ ଭିତରକେ ଯାଉଁ ଆଉ ଦେଖମା ଆକ୍ଚୁଆଲି ଆମକୁ କାଣା ମିଲୁଛି ଆଉ ୟା ଫେକ୍ ହେ। ତ ଚାଲୁନ୍। ତ ମୁଇଁ ଏବେ ଆସି ଯାଇଛେ ଆମେ ତାକେ। ଚାଲ, ଆମେ ଭିତରକେ ଯିମା। ଏ ଗିଫ୍ଟଟା ମିଲିଛେ। ତ ଆକ୍ଚୁଆଲି ଆମକୁ ସେମାନେ HDFC life, HDFC life ଉପରେ କିଛି ସେମାନେ ଇନ୍ସୁରାନ୍ସ ଏସବୁ ଜିନିଷ ଉପରେ ଆମକୁ ଡିଟେଲ୍ସ କହିଲେ। ଦେନ୍ ଟିକେ ବହୁତ ଆମକୁ ଲୋନ୍ ଏସବୁ କରବାର୍ ଲାଗି 1 ଲାଖ ଏବଭ୍ ଏସବୁ ଡିଟେଲ୍ସରେ କହିଲେ। ଦେନ୍ ତାପରେ ବହୁତ ସାରା ପ୍ରୋସିଜର ଅଛି, ତ ସେମାନେ ଆମରନୁ ବୁଝିକିନା ନେଇଛନ୍, ଯଦି ଆମେ କରମୁ ତ ଓକେ। ଆଉ ଆମକୁ ଆକ୍ଚୁଆଲି ସେମାନେ ସେଥିର୍ଲାଗି ହିଁ ଡାକିଥିଲେ, ବୋଇଲେ କିଛି ଗୁଟେ କର୍ମା ଆମେ ଏଜେନ୍ସି ତାଙ୍କର ସବୁ। ତ ନାଇଁ, ଆମେ ଦେଖମା, ସେଟା ଭାବମା। ଆଉ ଆମକୁ ଗିଫ୍ଟ ମିଲିଛେ, ତ ଚାଲ ଆମେ ଟିକେ BMC ମଲ୍ରେ ବୁଲମା ଆଉ ତାପରେ ଘରକେ ଯିମା। ଆମେ ଟିକେ ବି ଉପରକେ ଯିମା ଆଉ ଟିକେ ବୁଲଦେମା। ରିଫ୍ରେଶ ପୁରା ହେଇସାରିଲାନ ମାଇଣ୍ଡଟା ପୁରା। 1 ଘଣ୍ଟା ସେମାନେ ଡିଟେଲ୍ସରେ ବୁଝଉଛନ୍। ତ ହେଲ୍ଥ ଇନ୍ସୁରାନ୍ସ ଇ ସବୁ ଆପଣ କରୁନ୍, ବହୁତ ବେନିଫିଟ୍ ହେବା ଏସବୁ। ତ ଯେ ଇଣ୍ଟରେଷ୍ଟେଡ୍ ତ ସେ କରବେ, ବଟ୍ ଆମେ ଦେଖମା, ଟିକେ ଭାବମା। ଇନ ଆକ୍ଚୁଆଲି କାଣା ଚେଞ୍ଜ ଚାଲିଛେ, ତ ସବୁ ସାମାନ ମାନେ ବି ସାଇଡ୍ କରା ଚାଲିଛେ। ତ କିଛି ତ ନାଇଁ ଦେଖବାର୍ ଲାଗି, ଜଷ୍ଟ ଟିକେ ବୁଲିକିନା ଜମା ଆଉ କାଣା, ସବୁ ଚେଞ୍ଜ ଚାଲିଛେ। ବହୁତ ଡ୍ରେସ୍ କଲେକ୍ସନ ବି ନାଇଁନ, ତ ସିମ୍ପଲ ସବୁ ହିଁ ଅଛେ, ୱେଷ୍ଟର୍ନ କିଛି ବି ନାଇଁ। ତ ପୁରା ବୋର୍, ଆଜି ଫୁଲ୍ ଡେଟା ବୋରିଂରେ ହେଇଗଲା ପୁରା। କିଛି ବି କିଛି କରି ନାଇଁ ହେଲା, କିଛି ନାଇଁ। ଭାବଲି ଟିକେ ମଲ୍ରେ ହେଲେ ଟାଇମ୍ ପାସ୍ ହେଇଯିବା, ବଟ୍ ମଲ୍ରେ ବି କିଛି ନାଇଁ ମିଲଲା, ବିକଜ୍ ସବୁ ଚେଞ୍ଜ ଚାଲିଛେ, ନ୍ୟୁ ସାମାନ ମାନେ ସବୁ ରଖା ହଉଛେ ନ୍ୟୁ ଇୟର୍ ଲାଗି, ମେ ବି 25 ଡିସେମ୍ବର ଲାଗି ସବୁ ଚାଲିଛେ। ତ ଓକେ, ତ କାଣା କର୍ମା, ଆମେ ଫୁଡ୍ ଜୋନ୍କେ ଟିକେ ଯାଉଁ, ଆଉ ଟିକେ ବୁଲମା, ଆଉ ଟିକେ କାଣା ଦେଖମା। ମତେ ପୁରା ବହୁତ ଇରିଟେଟ୍ ଲାଗଲା ନା, ବିକଜ୍ 1 ଘଣ୍ଟା ଖାଲି ଗପି ପିପି ବସିକିନା ତାଙ୍କର କଥା ଶୁଣବାର୍ ଲାଗି ପଡ଼ଲା। ବଟ୍ ଚଲବା, ଟିକେ ଟିକେ କେବେ କେବେ ହେସି ଆଉ। ମା, ଆମେ ଏବେ ଦେଖମା କଲେକ୍ସନ୍। କରବ କି? ସୋ ଫୁଲ୍ଲି ବୋରିଂ, ଆମେ ଏବେ ତଲକୁ ପଲାମା। ତ 25 ଡିସେମ୍ବର ତ ଆସୁଛେ, ଆପଣମାନେ କାଣା କାଣା ପ୍ଲାନ୍ କରିଛନ୍ ନ୍ୟୁ ଇୟର୍ରେ? ତ ମତେ ବି ଟିକେ କମେଣ୍ଟ କରିକିନା କହୁନ୍ କାଣା ପ୍ଲାନ୍ ଅଛେ। ଓକେ, ଚାଲ ଆମେ ଗିଫ୍ଟ ଫାଡ଼ମା ଏବେ, କାଣା ଅଛେ ଆମର ଗିଫ୍ଟରେ। ତ ଚାଲୁନ୍ ଆମେ ଟିକେ ଗିଫ୍ଟ ଫାଡ଼ିମା। ଗିଫ୍ଟ ଖୋଲବା ଲାଗି ମତେ ବହୁତ ଏକ୍ସାଇଟେଡ୍ ଲାଗିଯାଉଛି। କାଣା ଅଛି କେଜାଣି, କିଛି ବି ଇମ୍ପୋର୍ଟାଣ୍ଟ ବେଷ୍ଟ ଜିନିଷ ତ ନାଇଁ ଥିବା, ତ ଯାଣା ବି ଥିବା ଫ୍ରିରେ ମିଲୁଛି। କାଣା, ବଟ୍ ଆମେ ଫ୍ରିରେ ନାଇଁ, ଯଦି ଆମକୁ ଆସବା ଲାଗି ବି ଆମର ଟାଇମ୍ ସବୁ ଆମେ ଦେଇଛୁ। ତ ଚାଲୁନ୍ ଦେଖମା କିଛି କାଣା ଥିବା। ଜଷ୍ଟ ଗେସ୍, ଜଷ୍ଟ ଗେସ୍, ଜଷ୍ଟ କାଣା ଥିବା? ये क्या है भाई? खाओगे? कुछ भी नहीं है, बहुत खाली खाली, सिंपल सिंपल ये। ओ माय गॉड, आना ही बेकार हो गया। कुछ नहीं, ଟିକେ ହେଇଗଲା ଆଉ। ତ ଇନ ଅଛି ଫୋର୍ ପିସ୍ ଆକ୍ଚୁଆଲି। ଦେଖୁନ୍ ଆପଣମାନେ, ଆପଣ ଯଦି, ତ ଗିଫ୍ଟ ତ ମତେ ବହୁତ ଭଲ ଲାଗଲା ଆଉ ୟୁଜ୍ ହେଇପାରବା। ଆଉ ଆପଣମାନକେ ଯଦି ଇନ୍ସୁରାନ୍ସ କରବାର ଅଛେ ତ ବହୁତ ବଢ଼ିଆ ଅଛେ HDFC ଲାଇଫରେ। ଆପଣମାନେ, ଆମର ଆକ୍ଚୁଆଲି ଫାଷ୍ଟରୁ ବି ଅଛେ, ତ ଆମେ ଭାବମୁ ଫେର୍ ଗୁଟେ। ଆଉ ଆପଣମାନେ ଯଦି କରବାର ଲାଗି ଚାହୁଁଛନ୍, ସିଓର ଏଥିରେ କରିପାରବେ, ଆଗକେ ବଢ଼ି ପାରବେ। 1 ଲାଖ, 1 ଲାଖରୁ କମ୍ 50,000, 40,000ରେ ବି ଅଛେ। ତ ଓକେ, ଆଉ ଏବଭ୍ ବି ଅଛେ, ତ ଆପଣମାନେ ଯଦି ଚାହିଁବେ କରିପାରବେ। ଲାଗୁଛେ। କହିଲା ଟିକେ ବ୍ରେକ୍, କାନ୍ଦୁଥିଲା ବୋଲେ। ଆମେ ଟିକେ ପାନିପୁରୀ ଖାଇଦେମା ଏବେ। ପାନିପୁରୀ ସବୁଠୁ ଗାର୍ଲର ଫେଭରେଟ୍। କାଣା? ପାନିପୁରୀ। ଇଏ ଆସିଗଲା ଆମର ଗୁପଚୁପ। ମୋବାଇଲ ଖରାପ ହେଲା, ରଖିଦିଅ। ଏବେ ଟିକେ ଯିମା ରିଲାଏନ୍ସକେ। So pay using Paytm. ନମସ୍କାର ପ୍ରିୟ ଗ୍ରାହକ। ଦେଖମା, ଆମକୁ ଯେନ୍ଟା ନେବାର ଅଛେ, ଏବେ ନେଇଯିମା। ଆପଣ ଜାଣନ୍ତି କି ଆପଣ ସହଜରେ ଦିନରେ ଫୋନପେ ଇଣ୍ଡିଆ 503 ଦରକାର ବୋଲେ ସେଟାକେ କୁହ। ଆଜିର ବ୍ଲଗ୍‌କେ ଇନ ହିଁ ରଖିଦେମା। ଆଉ ଆଜିର ବ୍ଲଗ୍ ଆପଣମାନଙ୍କୁ କେନ୍ତା ଲାଗଲା? ମୁଇଁ ତ ଟୋଟାଲ ଟିକେ ଟିକେ ବୁଲଲି ଆଉ କାଣା। ତ ନେକ୍ସଟ ଭିଡ଼ିଓରେ ଜଲ୍ଦି ଆସ୍ମା ଆଉ ବହୁତ ଏନ୍ଜୟ କର୍ମା ବି। ଭିଡ଼ିଓ ଏନ୍ତା ଦେଖୁଥାଉନ୍, ସ୍କିପ୍ ଟୋଟାଲି ବି ନାଇଁ କରବେ ଆଉ ବହୁତ ସାରା ସେୟାର କରବେ, ଫ୍ରେଣ୍ଡ ମାନଙ୍କୁ ପଠାବେ ଆଉ ପ୍ରିୟା ମେହେରକେ ଏନ୍ତା ସପୋର୍ଟ କରିଥିବେ। Thank you.